ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଚାଲୁନ୍, ଆଜି ମୁଇଁ କେନ୍ କେନ୍ ଆଡ଼େ ଯାଉଛେଁ, କାଣା ସବୁ ଆପଣମାନଙ୍କ ସାଙ୍ଗେ ସେୟାର କରମି। ତ ଭିଡ଼ିଓରେ ନୂଆ ଅଛନ୍ ବୋଲେ ଲାଇକ୍ କରୁନ୍ ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆମେ ଆସିଗଲୁନେ, ଆଉ ବହୁତ ପାଖେ ଅଛେ ଏଇଟା ବଙ୍କାପଡ଼ା ଶିବ ମନ୍ଦିର, ଯେନ୍ଟାକି ଏବେ ପ୍ରତିଷ୍ଠା ହେଇଛେ ମନ୍ଦିରଟା। ମହାନଦୀ ପାଖେ ଅଛେ ଇ ଶିବ ମନ୍ଦିର। ଏଟା ପାର୍କଟା ଏବେ ନୂଆ ନୂଆ ବନୁଛେ ଏବେ। ତ ଏବେ ଏଇଟା ଘରକେ ଆସିଗଲିନି, ଆସିଲା ପରେ କାଣା କରମି ଯେ ଚାଲୁନ୍ ଦେଖମା। ଭାତ ବସେଇ ଦେଇଛେଁ ଇଆଡ଼େ, ଆର୍ ଇଟା ଦାଇଲ୍ ହେଲାନ। ବନ୍ଧାକୋବି ଆଲୁ ତରକାରୀ ବନାମି ଆରୁ କଦଲୀ ଭାଜମି ନ ଆଜି। ଭାତ ଦାଇଲ୍ ଇଟା ହେଇଗଲାନ, ଏବେ ତ ବନ୍ଧାକୋବି ଆଲୁ ତରକାରୀ ବନାମି। ଚାଲୁନ୍। ରାନ୍ଧି ସାରିଲିନେ, ଖାଇମି ଏବେ। ତ ଏବେ ଖାଉଛେଁ ମୁଇଁ ଏଇଟା। ଭିଡ଼ିଓ ଭଲ୍ ଲାଗଲା ବୋଲେ ଚ୍ୟାନେଲ୍କେ।